ଚମ୍ପେଶ୍ୱରୀ। ସବୁ ବଡ଼ ବଡ଼ମାନଙ୍କୁ ମୋର ଜୁହାର। ମୁଇଁ ତ ଭଲ୍ ଅଛେ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ତ ଆଜି ଆସୁନ୍ ଆମେ କର୍ମା ସାରୁ ଆଉ ଭେଣ୍ଡିର ଖଟା, ହେଣ୍ଡୁଆ ପକେଇକିରି। ବହୁତ ସିମ୍ପଲ୍ ତରିକା ଏ। ଆସୁନ୍ ଦେଖମା ମୁଇଁ କେନ୍ତା କରି ବନଉଛେଁ ଯେ, ଆଉ ବନାଲା ବେଲକେ କିଚେନ୍ରେ କଥା ବି ହେଇଯିମା। ଏଟା ମୁଇଁ ସାରୁକେ ଛାଞ୍ଚିକିରି କାଟି ଦେଇଛେଁ ଆଉ ଧୁଇକିରି ଗୁଟେ ଡାଲାରେ ନେଇଯାଇଛେଁ। ଇଆଡ଼େ ଭେଣ୍ଡିକେ ବି ମୁଇଁ ଧୁଇ ଧୁଆ କରି କାଟି ଦେଇଛେଁ। ତାରପରେ ଟମାଟୋ ବି ଯେତ୍କି ଲାଗ୍ବା ମୁଇଁ ଧୁଇକିରି ଏଟା କାଟି ଦେଇଛେଁ ଫାର୍ଷ୍ଟ। ତାରପରେ ଇଆଡ଼େ ଏଟା କଢ଼େଇରେ ତେଲ ଗରମ ହଉଛେ। ତେଲ ଗରମ ହେଲା ପରେ ଆମେ ସାରୁକେ ଆଉ ଭେଣ୍ଡିକେ ଛାନ୍ମା। ମାନେ ବେଶୀ କଡ଼କ୍ କରି ନାଇଁ ଛାନୁ। ଛାନବାର୍ ମାନେ କାଣା କି ସାରୁଟା ମାନେ ଘେଙ୍ଗଲ୍ ଘେଙ୍ଗଲ୍ ହେସି। ତ ନାଇଁ ଛାନିକିରି ଆମେ ଯଦି ସିଝେଇକିରି ବି ଖଟା କର୍ମା, କରି ହେସି, କିନ୍ତୁ ଘେଙ୍ଗଲ୍ ଘେଙ୍ଗଲ୍ ହେସି ସେଟା। ସବୁ ସାରୁକେ ମୁଇଁ ଏଟା ଦେଇ ଦେଇଛେଁ। ଏଟା ହେଇଗଲା, ଏବେ କାଢ଼ି ଦଉଛେଁ ମୁଇଁ। ସାରୁ ହେଇସାରିଲା ପରେ ତାପରେ ଆମେ ଭେଣ୍ଡିକେ ବି ଦେମା ଆଉ ଭେଣ୍ଡିକେ ବି ଛାନିଦେମା। ମାନେ ସାରୁକେ ନାଇଁ ଛାନିକିରି ବି କରି ହେସି, ସିଝେଇକିରି ଟିକେ ହାଲକା ହାଲକା ତେଲରେ ଫ୍ରାଏ କରିକିରି ଖଟା କରି ହେସି, କିନ୍ତୁ ସେଟା କାଣା ହେସି ବେତ୍ ବେତ୍ କରିକିରି ଟିକେ ଘେଙ୍ଗଲ୍ ଲେଖେ ହେସି, ସେଥିର୍ଲାଗି ମୁଇଁ ଛାନି ଦେଇଛେଁ। ତାପରେ ସାରୁ ହେଲାକେ ମୁଇଁ ଭେଣ୍ଡିକେ ଛାନୁଛେଁ। ତାପରେ ମୁଇଁ ଇଆଡ଼େ ଏଟା ରଖିଛେଁ ହଲ୍ଦି, ଲୁଣ ଆଉ କାଶ୍ମୀରୀ କଲର୍ ପାଉଡ଼ର, ସିଆଡ଼େ ସୁରଷୋ ବଟା ମୋର୍ ଅଛେ, ଆଉ କିଛି ହେଣ୍ଡୁଆ ନେଇଛେଁ ମୁଇଁ। ହେଣ୍ଡୁଆକେ କରିଦେଇଥିଲେ ଟିକେ ବେଶୀ ଭଲ୍ ଲାଗ୍ସି। ତ ସେହି କଢ଼େଇରେ ଏକା ମୁଇଁ ଆଉ କିଛି ଅଲଗେ, ମାନେ ତେଲ ଅଲଗେଇ ନାଇଁ କି ଦେଇ ନାଇଁ, ଯାହା ତେଲ ବଞ୍ଚିଥିଲା ଛାନି ସାରିକିରି ସେନେ ମୁଇଁ ପଞ୍ଚ ଫୁଟଣା ଦେଲି ଆଉ ଶୁଖ୍ଲା ମିର୍ଚା ଦଉଛେଁ। ଆଉ ସେଟା ଦେଇକିରି ଡରେ ମୁଇଁ କେତେ ଦୂର୍ ପଲେଇ ଯାଉଛେଁ, କାଁ କରିକେ ସେଟା ଫୁଟ୍ବା ଫୁଟ୍ବା ବେଲେ ମୁହଁକେ ଛିଞ୍ଚିଡ଼ବା। ସେଥିର୍ଲାଗି ମୁଇଁ ସବୁବେଲେ ସୋର୍ଷ, ମିର୍ଚା ଯାହା ବି ଦେସି ଲଗେଇ ଦେଇକିରି କେତେ ଦୁରିଆକେ ପଲେଇ ଯାଏସି। ସୋର୍ଷ, ସରି, ପଞ୍ଚଫୁଟଣା ଆଉ ମିର୍ଚା ହେଇଗଲା ପରେ ତାପରେ ହେଣ୍ଡୁଆକେ ସେନୁ ଦେମା। ହେଣ୍ଡୁଆକେ ଟିକେ ରେଡ଼୍ ରେଡ଼୍ ହେବାର୍ ତକ୍ ଭାଜ୍ମା। ହେଣ୍ଡୁଆ ହେଲା ପରେ ତାପରେ ନୁ ଏଟା ଟମାଟର୍କେ ଦେଇଦେମା। ଟିକେ ଓଲଟ୍ ପାଲଟ୍ କରିଦେମା। ତାର୍ପରେ ଯେନ୍ ରଖିଥିଲା ହଲ୍ଦି, ଏଟା ମାନେ ଯେନ୍ ସବୁ ନିଆ ହେଇଥିଲା, ସେ ସବୁକେ ଏଛେନ୍ ଦେଇଦେମା ଏନୁ। ସବୁକେ ଟିକେ ମିକ୍ସ କରିଦେମା ଭଲସେ। ସବୁ ମିକ୍ସ କଲା ପରେ ଏଟା ଏନ୍ତା ହେଇଛେ, ଭଲସେ ମିକ୍ସ ବି ନୁହେଁ ହୁଏ। ତାର୍ପରେ ଏନେ ଦେମା ସୋରିଷ ବଟା। ସୋରିଷ ବଟାକେ ମୁଇଁ ଦେଇ ଦେଇଛେଁ ଏଛେନ୍। ଆଉ ଦେଲା ପରେ ମିକ୍ସ କରିଦେଇଛେଁ। ତାପରେ ଏଟାକେ 5 ମିନିଟ୍ ଲାଗି କଭର୍ କରିଦେମା। ଟମାଟରଟା ଆମର୍ ତାର୍ ଭିତରେ ସିଝିଯିବା ଆଉ ସୋରିଷ ବଟା ବି ଭାଜି ହେଇଯିବା। 5 ମିନିଟ୍ ହେଇଗଲା, ଏଛେନ୍ କଭର୍ ଖୋଲ୍ମା। ଆଉ ପାତିଆ ସାହାଯ୍ୟନୁ ଆମେ ଟମାଟର୍କେ ବିଲାବାର୍ ଲାଗି ଚେଷ୍ଟା କର୍ମା, ଯେହେତୁ ସିଝି ଯାଇଛେ, ସାଙ୍ଗେ ସାଙ୍ଗେ ବିଲିଯିବା। ଦେଖୁନ୍, ଏଛେନ୍ ପୁରା ବଢ଼ିଆ ହେଇଯାଇଛେ, ଟମାଟର୍ ସବୁ ବିଲି ଯାଇଛେ। ତାପରେ ପକାମା ସାରୁକେ, ଆର୍ ସାରୁକେ ପକେଇକିରି ପାନି ପକାମା। 5 ମିନିଟ୍ ପରେ ଭେଣ୍ଡିକେ ଦେମା, କାଁ କରି ସାରୁ ଟିକେ ସିଝବା, 5 ମିନିଟ୍ ସିଝବା। ଯେହେତୁ ଆମେ ଆଗରୁ ଫ୍ରାଏ କରିଦେଇଛୁ, ମାନେ ଛାନି ଦେଇଛୁ, ବେଶୀ ସିଝା ନାଇଁ ଲାଗେ। ଆଉ ଭେଣ୍ଡିକେ ଯଦି ଦେଇଦେମା, ଭେଣ୍ଡି ତ ହେନ୍ତେ ନାଇଁ ସିଝେ, ମାନେ ଛଣା ହେଇଛେ, ଭେଣ୍ଡିଟା ଦେଲେ ଟିକେ ବେଶୀ ଭେଣ୍ଡି ଇଏ ହେଇଯିବା, ସିଝିଗଲା ଭଲିଆ ହେଇଯିବା। ତ 5 ମିନିଟ୍ ପରେ ମୁଇଁ ଏଇଟା ଭେଣ୍ଡିକେ ଦେଲି। ଭେଣ୍ଡି ଦେଲା ପରେ 2-3 ମିନିଟ୍ ଫୁଟିଲା ପରେ ଆମେ ତାପରେ ଗ୍ୟାସ୍କେ ବନ୍ଦ କରିଦେମା। ଦେଖୁନ୍, ଏଛେନ୍ ହେଇଯାଇଛେ ଆମର୍ ସାରୁ ଭେଣ୍ଡି ଖଟା। ଆଉ ମୁଇଁ ଏଇଟା ତାପରେ କିଛି ଧନିଆ ପତ୍ର ଥିଲା, ସେଟା ହେଲା, ଗ୍ୟାସ୍ ବନ୍ଦ କଲି କି ଏଇଟା ମୁଇଁ ଧନିଆ ପତ୍ର ଦେଇ ଦେଇଛେଁ। ଧନିଆ ପତ୍ର ଦେଲେ କାଣା ହେଟା ସ୍ମେଲ୍ଟା ବହୁତ ସୁନ୍ଦର ସ୍ମେଲ୍ ଆଏସି ଆଉ ଟେଷ୍ଟି ବି ଲାଗ୍ସି। ଆପଣମାନେ କେନ୍ତା କରି ସାରୁ ଭେଣ୍ଡି ଖଟା କରସନ୍ ଯେ ମତେ ବତାବେ କି ସେପାରେଟ୍ ଅଲଗା ଅଲଗା କରି କରସନ୍ ଯେ। ଆଉ ଯଦି ବି ଏଇ ପ୍ରୋସେସ୍ରେ କରୁଛନ୍, କେନ୍ତା ଲାଗଲା ଯେ ଜରୁର ବତାବେ କମେଣ୍ଟରେ। ଆଉ ଯଦି ଭଲ୍ ଲାଗଲା, ଲାଇକ୍ଟେ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ରହିଲି, ବାଏ ବାଏ।